ଭାବନାରେ ତୁମେ ଥିଲେ, ମୋ ସପନେ ତୁମେ ଥିଲେ, ଚେତନାରେ ତୁମେ ଥିଲେ। ହଜିବିନି ମୁଁ ପ୍ରଭୁ, ହଜିବିନି ମୁଁ। ଭାବନାରେ ତୁମେ ଥିଲେ, ମୋ ସପନେ ତୁମେ ଥିଲେ, ଚେତନାରେ ତୁମେ ଥିଲେ, ହଜିବିନି ମୁଁ। ଭାବନାରେ ତୁମେ ଥିଲେ, ମୋ ସପନେ ତୁମେ ଥିଲେ, ଚେତନାରେ ତୁମେ ଥିଲେ, ହଜିବିନି ମୁଁ। ହଜିବିନି ମୁଁ ପ୍ରଭୁ, ହଜିବିନି ମୁଁ। ହଜିବିନି ମୁଁ ପ୍ରଭୁ, ହଜିବିନି ମୁଁ। ଭାବନାରେ ତୋଳିଥିଲି ସପନର ବାଲି ଘର, ସେ ଘରକୁ ଭାଙ୍ଗି ଦେଇ ଚାଲିଗଲେ ସାଥୀ ମୋର। ଭାବନାରେ ତୋଳିଥିଲି ସପନର ବାଲି ଘର, ସେ ଘରକୁ ଭାଙ୍ଗି ଦେଇ ଚାଲିଗଲେ ସାଥୀ ମୋର। ମୋ ଆଖିରେ ତୁମେ ଥିଲେ, ମୋ ଲୁହରେ ତୁମେ ଥିଲେ, ମୋ ଦୁଃଖରେ ତୁମେ ଥିଲେ, କାନ୍ଦିବିନି ମୁଁ, କାନ୍ଦିବିନି ମୁଁ ପ୍ରଭୁ, କାନ୍ଦିବିନି ମୁଁ, କାନ୍ଦିବିନି ମୁଁ ପ୍ରଭୁ, କାନ୍ଦିବିନି ମୁଁ। ମୋ ଯୀଶୁ ରାଜନ ତୁମେ, ମୋ ପରାଣ ଧନ ତୁମେ, ସବୁ ଛାଡ଼ି ଯିବି ଦିନେ, ଛାଡ଼ିବନି କେବେ ତୁମେ। ମୋ ଯୀଶୁ ରାଜନ ତୁମେ, ମୋ ପରାଣ ଧନ ତୁମେ, ସବୁ ଛାଡ଼ି ଯିବି ଦିନେ, ଛାଡ଼ିବନି କେବେ ତୁମେ। ମୋ ଗୀତରେ ତୁମେ ଥିଲେ, ମୋ ସୁରରେ ତୁମେ ଥିଲେ, ମୋ ଲୟରେ ତୁମେ ଥିଲେ, ଗାଉଥିବି ମୁଁ, ଗାଉଥିବି ମୁଁ ପ୍ରଭୁ, ଗାଉଥିବି ମୁଁ, ଗାଉଥିବି ମୁଁ ପ୍ରଭୁ, ଗାଉଥିବି ମୁଁ। ଭାବନାରେ ତୁମେ ଥିଲେ, ମୋ ସପନେ ତୁମେ ଥିଲେ, ଚେତନାରେ ତୁମେ ଥିଲେ, ହଜିବିନି ମୁଁ। ଥକି ଗଲା ନା? ଗା, ଅଟକି ଯାଅ ବସ୍। ଆଉ ପଙ୍ଖା ପୁଙ୍ଖି ଚଲେଇ ଦେଉଛେଁ, ତାପରେ ଫେର୍ ଷ୍ଟାର୍ଟ କରି। ଜୟ ମା ସମଲେଇ, ଜୟ କୋଶଲ। ହାଏ ଫ୍ରେଣ୍ଡ, ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ଭଲ୍ ପାଏବାର୍। ତ ସକାଲୁ ସକାଲୁ ଭଜନ୍ ଗୀତରେ ଦିନଟା ଶୁଭାରମ୍ଭ ହେଲେ ଦିନଟା ବି ବଢ଼ିଆ କଟ୍ସି ଆଉ ମନଟା ବି ଉଲ୍ଲାସ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଆଜି ଦିନ ହଉଛେ ଗୁରୁବାର, ତାରିଖ ହଉଛେ 12। ଆଉ ଏଇଟା କିନି ଆଜି ଆମେ ସମ୍ବଲପୁର ଯିମା। ତ ହେଟା କିନି ମୁଇଁ ଯାଇଥିଲି ଫଟୋ ଷ୍ଟୁଡିଓ ନିକି। କାଁ କରି ଯାଇଥିଲି ମୁଇଁ ବତଉଛେଁ। ଫଟୋ ହେବାର୍ ଥିଲା, ବହୁତ ସାରା କାମ୍ ଅଛେ। ତ ବାୟୋଡାଟା ଫର୍ମ ଭରବାର୍ ଥିଲା, ଆଉ ସେ କାର୍ଡ଼ କୁଡ଼ି ବି ବନାବାର୍ ଅଛେ କହ ତ, ପ୍ୟାନ୍ କାର୍ଡ଼ କୁଡ଼ି। ତ ସେଥିର୍ଲାଗି ବୋଲି ବନାବାର୍ ଥିଲା ଯେ ଗଲି ଯେ। କାଁ କରବ, ଲୋକ୍ ମଜବୁରୀର ଫାଇଦା ଉଠଉଛନ୍। ମଜବୁରୀ ହେଲେ କାଣା ଲୋକ୍ ନି କରନ୍? ଏତେ ମାନେ ପଇସା କହେଲା ଯେ କାଣା କହେବେ ପରେ। ଆଠଟା ଫଟୋକେ 50 ଟଙ୍କା ନଉଥିଲା, ଲେକିନ୍ ସେନ ଡବଲ୍ ଟ୍ରିପଲ୍ ରେଟ୍। ଆଉ ତ ସେଇଟା ଆଉ ଦେଇକେ ପଡ଼ଲା, କାଁ କରବେ, ମଜବୁରୀ ଥିଲେ ତ ଦେବେ ନା। ସାଙ୍ଗେ ସାଙ୍ଗେ କାମଟା ଥିଲା। ଆଉ ତ କାଏଲ୍ନୁ ଫେର୍ କାମ୍ ଯିମା। ଆଉ ଏଇଟା ଦେଖୁନ୍, ଆମେ କିନି ନାନୀ ସାଙ୍ଗେ ଗୁଟେ ଜାଗାକେ ଯାଉଛୁଁ। କାଲି ବାବୁକେ ଦେଖି ଯାଇଥିଲୁ, ମତେ ହେଲ୍ପ କରିଥିଲେ, ମୋର୍ ସାଙ୍ଗେ ଯାଇଥିଲେ। ତ ଏଇଟା ଆମେ ତାଙ୍କର୍ ବଡ଼ ମା ଘରକେ ଯାଉଛୁଁ। ତ ସେ କହେଲେ ଚାଲ୍ ଯିମା ବୋଲି, ଆଉ ତାଙ୍କର୍ ଘରେ ଏନ୍ତି କେହି ନିନ। ତାଙ୍କର୍ ଦାଦାକେ ତ ଦେଖିଥିଲେ ଭିଡିଓରେ, ପାରାଲିସ୍ ହେଇଯାଇଛେ। ତ ବେଲେ ସେ ଏକଲା କେନ୍ତା ଯିବେ? ଆଉ ମାନେ ଡ୍ୟୁଟିକେ ନି ଯିବାର୍ ବୋଲି ମୁଇଁ ଯାଇପାରିଲି, ନାଇହେଲେ କାମ୍ ଛାଡ଼ିକରି ଆଉ କେନେ ଯାଇତେ। ଆଉ ଖାଲି ଏଇଟା କିନି କେତେ ବେଲ୍ ହେଲାନ? 2:30 ବଜେ, 2:30 ବଜେ ଆମେ ଏଇଟା ସମ୍ବଲପୁର ବାହାରି ଗଲୁନ, ଆଉ ଆମେ ସମ୍ବଲପୁର ଯାଉଛୁଁ। ସେନେ ବି ବେଶୀ ବେଲ୍ ନି ରହୁଁ, ମାନେ ଜଲ୍ଦି ଫେର୍ ଆସବାର୍ ଅଛେ ନା, ଉପର୍ ବେଲା ଆଏ ବେଲେ। ବେଲେ ଏଇଟା ଖାଇଲୁ ପିଇଲୁ। ସକାଲୁ ତ ମତେ ପୁରା କାଗଜ ପତରର କାମ୍ ପୁରା ବେଲେ ଲାଗିଗଲା, ପୁରା ସବୁ ଫଟୋ ହେବାର୍ ଥିଲା, ଆଉ ବହୁତ ସାରା ଜେରକ୍ସ ଫେରକ୍ସ, ଇଆଡ଼ୁ ସିଆଡ଼ୁ। ଜାନିଛନ୍ ତ କାଗଜ ପତରର କାମ୍ କେତେ ନ ଥିସି ନ। ତ ସେଇଟା ହେଥିର୍ ଲାଗି ଲେଟ୍ ହେଇଗଲା। ବେଲେ 2:30 ବାଜିଲା, 2:30 ବାଜେ ଏଇଟା ଆମେ ଯାଉଛୁଁ ସମ୍ବଲପୁର। ଆଉ ମୁଇଁ ଆପଣମାନଙ୍କୁ ସମ୍ବଲପୁରରେ ବି ଦେଖାମି। ଆଉ ତାଙ୍କର୍ ବଡ଼ ମା ଘର୍ ଗଲୁ, ତାଙ୍କର୍ କାମ୍ ଗୁଟେ ଥିଲା ଛୋଟିଆଟେ, ତ ସେମାନେ ନିପଟେଇ ଦେବେ ହେନେ। ଆଉ ସାଙ୍ଗେ ସାଙ୍ଗେ ଆମେ ବାହାରି ଯିମୁ। ଆଉ ହେନେ ନା ଦେଖାମି ମୁଇଁ ଆପଣମାନଙ୍କୁ। ଲିମ୍ଫୁଲ୍ ହେଇଛେ, ଭିଡିଓରେ ଭଲ୍ କ୍ଲିୟର୍ ଦିଶବା କି ନି କି ଜାନିଛେ, ବାକି ଏତେ ସାରା ଲିମ୍ଫୁଲ୍ ହେଇଥିଲା ଭୁଦୋ ମାସେ, ଆପଣମାନେ ବିଲିଭ୍ ନି କରବେ। ଆପଣମାନଙ୍କୁ ଦେଖାବାର୍ ଲାଗି ନା ମୁଇଁ କିଞ୍ଚିନେ ବି କିନି ମୋବାଇଲ୍କେ ଉପର୍ କରି ଦଉଛେଁ ଆଉ ଭିଡିଓ ସୁଟିଂ କରି ଦଉଛେଁ। ତ ଇଟା ଦେଖୁନ୍, ଗଲା ବେଲେ କିନି ମୁଇଁ ଭାବଲି କି ରାସ୍ତାର ଭିଉ ଟିକେ ଟିକେ ଦେଖାସି ବୋଲି, ଭଲ୍ ଲାଗ୍ସି କିନି। ଆଉ ମତେ ତ ଏନ୍ତି ମାନେ ବାଦଲିଆ ପାଗ୍ କରିଥିବା ଆଉ ଭିଉଟା ପୁରା ବଢ଼ିଆ ଆସୁଥିବା, ଦେଖିପାରୁଥିବେ କେତେ କ୍ଲିନ୍ ଦେଖାଯାଉଛେ, ପୁରା ମଜା ଲାଗୁଥିଲା, ହାୱା ପୁରା ବହୁତ ଜୋର୍ ଜୋର୍ ଆସୁଥିଲା। ତ ମୁଇଁ ଭାବଲି କି ଯେହେତୁ ଆସିଛୁଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ତ ଭିଉର ବି ମଜା ଆପଣମାନେ ଉଠଉନ୍ ନଉନ୍ ବୋଲି ମୁଇଁ ଭାବଲି। ଆଉ ଏଟା କିନି ମୁଇଁ ଭିଡ଼ିଓ କରିଦେଲି। ଫିର୍ ବି ନା, ଯେନେ ବି ଭିଡ଼ିଓ ବନାଲେ କିନି, ଆଜିକାଲି ସମସ୍ତେ ଜାନୁଛନ୍ ୟୁଟ୍ୟୁବର୍ ଏ ବୋଲି, ତ ସମସ୍ତେ ଦେଖି ମୁଢ଼ାସନ୍, ଇଏ ଲାଗ୍ସି, ଫିର୍ ବି କିଛି ନି। ଆଉ ଏଟା ଦେଖୁନ୍, ଆମେ ପଲେଇ ଆସ୍ଲାନ ଗେଟ୍ ନିକେ। ଆଉ ଗେଟ୍ ବୋଇଲେ ଏଇଟା କିନି ସେ ରେଙ୍ଗାଲିର୍ ପାଖେ ଯେନ୍ ନି ଅଛି କେଁ ଟୋଲ୍ ଗେଟ୍, ତ ହେଇଟା, ହେଇ ଜାଗାଟା ଏ। ଆଉ ଏଇଟା ନାନୀ ସାଙ୍ଗେ ଆମେ କାମ୍ ସାରିକରି ବାହାରଲୁନ। ତ ଦେଖୁନ୍ ଆପଣମାନେ। ଷ୍ଟେସନ୍ କେ ଅଛେ, ସମ୍ବଲପୁର ରେଲୱେ ଷ୍ଟେସନ୍। किसी को ना बोलो तो, किसी को ना बोलो तो, हम गाइस लोग को बोलो था। ଏ ଫଟୋଟେ ହେଲେ ମସ୍ତ ଲାଗତା। ଖିଚିବ? ଶୁନ୍, ହଁ। ଏଇଟା ମଙ୍ଗଳା ମନ୍ଦିର। ମାନେ ହଁ। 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 ଏନେ ଫଟୋ ଗୁଟେ ଖିଚିବ। ଫଟୋ ଗୁଟେ। ହାଏ ଗାଇସ୍, ଦେଖୁନ୍ ମୁଇଁ କେନ୍କି ଆସିଛେଁ ଯେ। ନାନୀ ମସ୍ତି କରୁଛନ୍। ଆସୁନ୍ ଯିବେ ବେଲେ ଆମର୍ ସାଙ୍ଗେ। ଆମେ ମସ୍ତ ବୁଲୁଛୁଁ ପୁରା ସାରା ସମ୍ବଲପୁର। ଦେଖୁନ୍, ଦେଖୁନ୍, ଦେଖୁନ୍ ଗାଇସ୍ ମାନେ, ପୁରା ବହୁତ ବଢ଼ିଆ ମୌସମ ହେଇଛେ, ପୁରା ମସ୍ତ ଲାଗୁଛେ। ହଁ। ହେଲା? ହଁ। 500 ଟଙ୍କା ଖର୍ଚ୍ଚ ତ 500 ଟଙ୍କା ମିଲଲା କହ ନାଇଁ? ହଁ। ଛାଡ଼ ନା, କି ହେଲା ନା? ହଁ। ଫିର୍ ଦେବା କା? ଖାଲି କିଛି ନାଇଁ। ଦେଖି ଆସ। ଏଇଟା କାଣା? ଲିମ୍ପୁଲ ନୁହେଁ? ଏଇଟା ଲିମ୍ପୁଲ ନୁହେଁ, ଏଇଟା ଦେଖ। ମାନେ ଏଇଟା ବୁଧ ମାସ ଲିମ୍ପୁଲ ଦେଖୁନ୍। ଆଏ ଲିମ୍ପୁଲ, ଏଇଟା ଲିମ୍ ଗଛ ନୁହେଁ, ଆଜି କାଁ ଗଛ ଏ? ଏ ଧନ, ଏଇଟା ଲିମ୍ ଗଛ ନୁହେଁ, ଏଇଟା ଲିମ୍ ଗଛ ନୁହେଁ, ଏଇଟା ଲିମ୍ପୁଲ ନୁହେଁ ଏଇଟା। ଏ ହ୍ୱାଇଟ୍ ହ୍ୱାଇଟ୍ଟା, ଲିମ୍ପୁଲ ହ୍ୱାଇଟ୍ଟା ହେସି ନା ଲାଲଟା ହେସି? ହେ ଭଗବାନ, କି କଲି ଯୁଗ। ଲିମ୍ପୁଲ ଦେଖ, କେତେ ସାରା ଲିମ୍ପୁଲ ହେଇଛେ। ଆଉ ଦେଖୁନ୍, ହେ ରେଲୱେ ଷ୍ଟେସନ୍ ନା ଲିମ୍ପୁଲ ହେଇଥିଲା, ଲେକିନ୍ କ୍ୟାମେରାରେ ହେତେ ଭଲ୍ କରି ଦେଖା ନି ଗଲା, ଲେକିନ୍ ବହୁତ ସାରା ଲିମ୍ପୁଲ ହେଇଛେ। ଆଉ ଏଇଟା ନାନୀ କିନି ପଚରେଇ ଯାଉଛନ୍ ରେଲରେ ଯିମା ବୋଲି, ବାକି ନା ମତେ ରେଲରେ ଯିବାର ବିଲକୁଲ ବି ଇଣ୍ଟରେଷ୍ଟ ନି ଥାଇ। ଆଉ ଆମେ ବସ୍ରେ ହିଁ ଯିମୁ, ଖାଲି ପଚରଉଥିଲେ। ଆଉ ଦେଖୁନ୍, ଏଇଟା ରେଲୱେ ଷ୍ଟେସନ୍ ସମ୍ବଲପୁରର ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ, ଆଉ ପୁରା ମତେ ବହୁତ ହି ମସ୍ତ ଲାଗଲା। ଦେଖିପାରୁଥିବେ ଭିଉଟା କେତେ ସୁନ୍ଦର ହେଇଛେ ଏନିର୍। ପୁରା ଜାଗାଟା କହୁନ୍ ତ, ଆମର୍ ଝାରସୁଗୁଡ଼ାର ତ ଏତେ ଖାସ୍ ନାଇନ, ବାକି ସମ୍ବଲପୁର ମତେ ବହୁତ ଭଲ୍ ଲାଗଲା ରେଲୱେ ଷ୍ଟେସନ୍। ଆଉ ଏନେ ନା ମୁଇଁ ଭିଡ଼ିଓ ବନଉଥିଲି ବେଲେ ଦେଖିବେ ମୋର୍ ପଛଆଡ଼େ ପୁଲିସ୍ ମାନେ ଆସ୍ବେ, ଆଉ କିନି ଦେଖିବେ କାଣା କରୁଛେ ବୋଲି। ଆଉ ଯାଇକରି ଗାର୍ଡ କେ ତ କହୁଥିଲା କି କାଁ କରୁଛେ, ଫଟୋ ଉଠୁଛେ, ଯା ଦେଖ ବୋଲି, ମତେ ଫିର୍ ବି ଡର୍ ନି ଲାଗୁଥାଇ। ଆଉ ଆଜି କିନି ଗୋଟେ ୟୁଟ୍ୟୁବର୍ ସାଙ୍ଗେ ଭେଟ୍ ପଡ଼ମା, ଆଉ ବହୁତ ଖୁସ୍ ଲାଗ୍ବା। ମୁଇଁ ଭାବି ନି ଥାଇନ କି ମୁଇଁ ଭେଟ୍ ପଡ଼ମି ବୋଲି। ଆଉ କଥା ଲାଗ୍ମା, ଚାଲୁନ୍ ତାକର୍ ସାଙ୍ଗେ, କେନ୍ ୟୁଟ୍ୟୁବର୍ ଯେ, ଚାଲୁନ୍ ସେ। ହାଏ ଗାଇସ୍ ମାନେ ଦେଖୁନ୍, ଗୋଟେ ଆସିଛନ୍ ଆମର୍ ସମ୍ବଲପୁରୀ ବ୍ଲଗର ଅବିନାଶ ଭାଇ। କିଛି ନୁହେଁ, ତମକୁ ଲାଗୁଛେ କି ମାନେ ସାଇଡ୍ ଗାଇସ୍ ମାନେ ଦେଖୁନ୍, ଅବିନାଶ ଭାଇ କାଁ କହୁଛନ୍, ଭିଡ଼ିଓ ବନାବାର ଲାଗି, ମୋର୍ ସାଙ୍ଗେ ଭେଟ୍ କରବାର ଲାଗି ପୁରା ସାଇଡ୍ କେ ଯାଇ ଲାଗ୍ବା, ତ ହେନ୍ତା କିଛି ନୁହେଁ, ଆମେ ମେନ୍ ରୋଡ୍ ରେ ବି ଭିଡ଼ିଓ ବନାସୁଁ ଆପଣମାନଙ୍କର ଲାଗି, ଦେଖୁନ୍। ଆଉ ମୋର୍ ଚ୍ୟାନେଲ୍ କେ ଟିକେ ସପୋର୍ଟ କରବ, ଅବିନାଶ ଭଏଜ ସମ୍ବଲପୁରୀ ବ୍ଲଗ୍। ଭାବୁଥିଲି କି ମୁଇଁ ବି ବନାମି ବୋଲି, ମାନେ ଯଦି ଅଟକି ଟାଇମ୍ ଟିକେ ହୁଏ, ମାନେ ଅଟକି ଭିଡ଼ିଓ ବନାମା, ତାହେଲେ ତାପରେ ଟାଇମ୍ ହେବା ହେଲେ ନାଇଁ ବନେଇ ପାରମା। ଆଉ ହେଟା, ଆଉ ପ୍ଲିଜ୍ ଦୟା କରି ଟିକେ ଲାଇକ୍ କରିଦେବ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ତାକର୍ ଚ୍ୟାନେଲ୍ କେ, ଆଉ ମୋର୍ ଚ୍ୟାନେଲ୍ କେ ବି ଯାଇକରି ଟିକେ ସପୋର୍ଟ କରବ। ତ ଅବିନାଶ ଭାଇର ସମ୍ବଲପୁରୀ ବ୍ଲଗ୍ ଅଛେ, ସର୍ଟ ଭିଡ଼ିଓ ମାନେ ବନାସନ୍, ବହୁତ ବଢ଼ିଆ ବଢ଼ିଆ ସର୍ଟ ଭିଡ଼ିଓ ମାନେ। ଆଉ ଦେଖିବେ ତାଙ୍କର ଚ୍ୟାନେଲ୍ କେ ଯିବେ, ଭଲ୍ ଲାଗ୍ବା, ବହୁତ ବଢ଼ିଆ ବଢ଼ିଆ ସେମାନେ ଇଏ କରସନ୍, ତ ପରଫରମାନ୍ସ କରସନ୍। ତ ତାଙ୍କର୍ ଚ୍ୟାନେଲ୍କେ ଯିବେ, ମୋର୍ ଯେତେ ଭିଉଅର୍ସ ଅଛନ୍ ଦେଖବେ, ଭଲ୍ ଲାଗ୍ବା ବେଲେ ତାଙ୍କୁ ଟିକେ ସପୋର୍ଟ କରିଦେବେ, ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆଉ ଆଗକେ ତାପନେ ବି ବଢ଼ିଆ ବଢ଼ିଆ ବ୍ଲଗ୍ ଦେବେ। ଟିକେ ମତେ ଟିକେ ନର୍ଭସ୍ ଲାଗୁଛେ, ମାନେ କାଣା କି କ୍ୟାମେରା ସାମ୍ନାରେ ଆସବାର୍ ଲାଗି। ଆଉ କାଁ କର୍ମା, ଟିକେ ମୁଇଁ ଭିଡ଼ିଓ ବନାମି କି ନା ବୋଲେ ହେଟା ମୁଇଁ ନିଜେ ବି ଭାବି ନା ପାରବାର୍। ଆଉ ହେବାର୍ ଲାଗି ବନାମି, ଜଷ୍ଟ ଦେଖୁନ୍ ଟିକେ, ମାନେ ଟିକେ ମତେ ନର୍ଭସ୍ ଲାଗୁଛେ ଭିଡ଼ିଓରେ ଆସବାର୍ ଲାଗି। ଫାର୍ଷ୍ଟ ଟାଇମ୍ ଏଟା ଦେଖା ସାକ୍ଷାତ ତ ବୋଲେ ବହୁତ ଖୁସ୍ ବି ଲାଗୁଛେ ଗୁଟେ ହିସାବେ। କାଣା କି ୟୁଟ୍ୟୁବ୍ ଆଡ଼ୁ ଆମେ ମାନେ ଏତେ ଚିହ୍ନା ଚିହ୍ନା କି ମାନେ ପ୍ୟାର ମହବ୍ବତ ଭାବି ବି ନାଇଁ ଥାଇ, ମାନେ ଏଟା ଭେଟ୍ ପରେ ମୁଇଁ ଚିହ୍ନା ଚିହ୍ନା ହେମି ବୋଲିକରି। ଦେଖିଲେ ଆପଣମାନେ, ଅବିନାଶ ଭାଇ ସାଙ୍ଗେ ମିଶିକି ବହୁତ ଖୁସି ଲାଗଲା। ମୁଇଁ ବି ଯେତେବେଲେ ଆସିଲି ତାଙ୍କୁ ଫୋନ୍ କଲି, ତ ସେ ବି ବହୁତ ଇନୁ ନି ହେଲେ 5-10 କିଲୋମିଟର ହେବା, ଆଉ ସାଇକେଲରେ ସେ ଆସିଛନ୍ ଖାସ୍ ଆପଣମାନଙ୍କର ଲାଗି, ଆପଣମାନଙ୍କର ଦେଖା କରବାର୍ ଲାଗି, ମୋର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି। ବହୁତ ବଢ଼ିଆ। ତ ମତେ ତ ବହୁତ ଭଲ ଲାଗ୍ସି ଅବିନାଶ ଭାଇକେ, ତ ତାଙ୍କର ଚ୍ୟାନେଲ୍କେ ବି ଯିବେ ଆଉ ଦେଖିବେ ଅବିନାଶ ଭାଇ ସମ୍ବଲପୁରୀ ବ୍ଲଗ୍। ଦେଖୁନ୍, ଏଇଟା ଆମେ ଅଇଁଠାବାଲି ଛକରେ ଆସିଗଲୁନ, ଫେର୍ ଏବେ ଘର୍ ଯିମା। ତ ବାଏ। ଇ ଭିଡ଼ିଓକେ ମୁଇଁ ଏନେ ଏଣ୍ଡ କରୁଛେଁ, ଫେର୍ ଦେଖା ହେବା ଗୁଟେ ନ୍ୟୁ ଭିଡ଼ିଓ ସାଙ୍ଗେ। ତ ରହେଲି ସାଙ୍ଗମାନେ, ବାଏ।